ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲରେ ଥିବେ। ଇ ଭିଡିଓଟା ଥିଲା ନୂଆଖାଇ ଦିନର୍। ସକାଲର୍ 4 ବଜେନୁ ଉଠିକିରି ଗଧା ବୁଡ଼ା କରିଦେଲୁ, 5 ବାଜଲା। ତାପରେ 5 ବାଜଲା କି ଷ୍ଟାର୍ଟ କରିଦେଲୁ ଆମର୍ ରନ୍ଧା ବଢ଼ା, ଯେନ୍ ଯେନ୍ ଜିନିଷ୍ ବି ବନାବାର୍ କଥା। ମୁଇଁ ଇଟା ମୁଗ୍ ଆଉ ବିରିକେ ଗ୍ରାଇଣ୍ଡିଙ୍ଗ କରୁଥିଲି। ମୁଗ୍ ବରା ଆଉ ବିରି ବନା ବନାବାର୍ ଅଛି। ଇଆଡ଼େ ମା ସବୁ ବହରିଛନ୍, ଅଟା ଭୁବରା ବନାମୁ, ତାର୍ ପରେ ଫେନି ବନାବାର୍ ଅଛି। ଆଉ କେନ୍ତା କାଣା ଆପଣମାନଙ୍କୁ ସବୁ ଜିନିଷ୍ ବତାମି, ଭିଡିଓରେ କଣ୍ଟିନ୍ୟୁ ବନୁଥାଉନ୍। ଭିଡିଓ ଯଦି ଭଲ୍ ଲାଗ୍ବା ଆପଣମାନଙ୍କୁ, ପ୍ଲିଜ୍ ଗୁଟେ ଲାଇକ୍ କରବେ, କମେଣ୍ଟ କରବେ ଆଉ ଫ୍ୟାମିଲି ଫ୍ରେଣ୍ଡସ୍ ନ ଟିକେ ସେୟାର ବି କରିଦେବେ। ଦେଖିଲେ କାଁ ମୋର୍ ଜେଠାନୀକେ, ବଡ଼ା ଲୋକର୍ ଇଚ୍ଛା ଥିଲା ମୋର୍ ଜେଠାନୀକେ ଦେଖବାର୍ ଭିଡିଓରେ, ଏଥିର୍ଲାଗି ମୁଇଁ ଟିକେ ଦେଖେଇଦେଲି ତାଙ୍କୁ। ତାପରେ ଇଟା ଦେଖ, ଗୁରସ୍କେ ଅଟା ହେଇଛେ ଆଉ ଇନ ଚାଉଲ୍ ଗୁଣ୍ଡ ଦିଆ ହଉଛେ, ଗୁଡ଼୍ ଦିଆ ହେଇଛେ। ଇଟାକେ ବଲସନ୍ ଅଟା ଭୁବରା। ଅଟା ଭୁବରା ବେଲେ ଅଟା ଦିଆ ନାଇଁ ହୁଏ, ଚଉଲ୍ ଗୁଣ୍ଡ ଦିଆ ହେସି। ଅଟା ଭୁବରା ବେଲେ ଗୁରସ୍କେ ଅଟେଇ କରି ବନାବ। ଆପଣମାନେ ବନାସ କେଁ? କମେଣ୍ଟ କରବ ତ। ମୋର୍ ମା ଘର୍ ସାଇଡ଼୍ ତ ଏନ୍ତା ନାଇଁ ବନାନ୍, ବାକି ଇଆଡ଼େ ବନଉଛନ୍। ଇଟା ଆମର୍ ପୂଜାରେ ଲାଗ୍ବା, ଦେବତାରେ। ତ ଆପଣମାନଙ୍କୁ ମୁଇଁ ଦେଖେଇଦେଲି କେନ୍ତା ବନାସୁଁ ବୋଲିକିରି। ତାପରେ ଦେଖୁନ୍, ଇଟା ବିରି ଆଉ ମୁଗ୍କେ ଗ୍ରାଇଣ୍ଡିଙ୍ଗ କରାହେଇଛେ। ମୁଗ୍ ବରା ବନାମା, ବିରି ବରା ବନାମା, ଅଟା ଭୁବରା, ଫେନି, ଏନ୍ତା କରିକିରି ଆମେ 9-10 ପ୍ରକାରର୍ ଜିନିଷ୍ ବନାସୁଁ ଆଉ ଦେବତାନ ଦେସୁଁ। ବେଲେ ଯେନ୍ ଜିନିଷ୍ଟା ଚଲି ଯାଉଛେ ଆଘନୁ, ହେ ଜିନିଷ୍ଟା କରାହଉଛେ। ତାପରେ ଦେଖ ଫେନି, ଫେନି ମତଲବ୍ ଫେନି ଫେନି କରି ବନାବ, ହେଥିଲାଗି ତାର୍ ନାଁଟା ଫେନି। ଇଟା ଦିଆହଉଛେ ଶୁଦ୍ଧ ଦେଶୀ ଗାଏ ଘି। ଆଉ ଗୁଟେ ମିକ୍ସ ବାଲା ବି ଦୁହିଟା ଦିଆହଉଛେ। ଇଟା ଭଲ୍ କରି ମା ଫେନବେ, ହେଥିଲାଗି ଟିକେ କହେସନ୍ ଫେନି। ଭଲ୍ କରି ଘିକେ ଫେନି ସାରଲା ପରେ ଇନ ଦେଇଦେମା ଚାଉଲ୍ ଗୁଣ୍ଡ। ଏନ୍ତା ଜିନିଷ୍ ମାନେ ଖାଲି ମା ମାନେ ହିଁ ଜାନସନ୍। ଆମର୍ ମାନଙ୍କର୍ ବୁତେ ତ ହୁଏନି ବୁଆ। ଇଟା ଏତ୍କି କଡ଼ା ପାଗ୍ ଯେ ନାଇଁ କହନ, ସହଜେ କିହେ ବି ନାଇଁ ଜାନି ପାରନ୍। ତ ଫେନି ସାରଲା ପରେ ଘିକେ ଇଟା ମୁଇଁ ଦେଇ ଦଉଛେ ଚାଉଲ୍ ଗୁଣ୍ଡ, ମା ଭଲ୍ କରି ସାନୁଛନ୍, ତାପରେ ବନାବେ ଫେନି। ଆପଣମାନଙ୍କୁ ଦେଖାମି କେନ୍ତା ବନସି ଯେ। ଭଲ୍ କରି ବନଲା ତ ବନଲା, ନାଇହେଲେ ନି ତେଲ୍ ନ ଦେଇଦେବ କି ସବୁ ଗୁଲେଇ ଯାଏସି ପୁରା। ତାପରେ ଇଟା ମୁଇଁ ଚିନି ପକେଇ ଦଉଛେଁ, ଯେତ୍କିରିଆ ମିଠା ଆପଣମାନେ ମନ୍ କରବେ ହେନ୍ତା ଦେବେ। ଇଟା ଦେଖ ସୁଜି ଏ, ହେନ ଗୁଡ଼୍ ଦିଆହେଇଛେ, ଚିନି ନାଇଁ ଦେଇ ହେଥିଲାଗି କଲା କଲା ଦିଶୁଛେ। ତାପରେ ମୁଇଁ ଇଟା ଲଗେଇଦେଲି ପହେଲା, କାଣା କହ ତ, ବିରି ବରା, ଯେନ କି ସୋଡା ସୁଡି କିଛି ନାଇଁ, ଖାଲି ନୁନ୍ ଟିକେ ଦିଆହେଇଛେ। ଆଉ ରେଡି ହେଇଗଲା ମୋର୍ ବିରି ବରା। ତାର୍ ପରେ ଲଗାମା ମୁଗ୍ ବରା। ଏନ୍ତା କରିକି ଆମେ 9-10 ପ୍ରକାରଟା ବନାସୁଁ। ସାଇଡ୍ ଆଡ଼େ ଆଲୁ ସାରୁକେ ମୁଇଁ ସିଝେଇଛେଁ, ହିଟର୍ ନ ଦାଏଲ୍ ବସିଛେ, ସାଇଡ୍ ଆଡ଼େ ମା ଆଉ ନାନୀ କରି ବନା ଯାଉଛନ୍ ମଡ଼ା ପିଠା। ଏନ୍ତା କରିକରି ଆମେ ତିନି ଶାଶ୍ ବହୂ ଲାଗି ପଟିକରି 5 ବଜେନୁ ବନାସୁଁ ଯେନି 8:30, 9 ବଜେ ତକ୍ ଆମର୍ ସବୁ ଜିନିଷ୍ ସରିଯାଏସି, ପିଠା ମଡ଼ାନୁ ନେଇକରି ରନ୍ଧା ବଢ଼ା ସବୁ ଜିନିଷ୍। ଆଉ ସବୁ ବର୍ଷ ଏନ୍ତା ହିଁ କରସୁଁ ମିଶି ମୁଶା କରି। ତ ଦେଖ, ଏଇଟା ମୁଇଁ ରଖୁଥିଲି। ତାପରେ ମଡ଼ା, ଏଇଟା ମଡ଼ାକେ ମୁଇଁ ଦେଇ ଦଉଛେଁ। ଆଉ ଛୋଟ୍ ଛୋଟ୍ ଇଥିର୍ଲାଗି ବନା ହେଇଛେ ନା, 10 ପ୍ରକାରର୍ ଜିନିଷ୍ ଖାଏବ ବଡ଼୍ ବଡ଼୍ଟା, ତାର୍ ସାଙ୍ଗେ ଭାତ୍, ଦାଏଲ୍, ତରକାରୀ ଖାଏବ, ଖାଇ ହେବା କେଁ କହ? ନାଇଁ ଖାଇ ହୁଏ। ହେଥିର୍ଲାଗି ଆମେ ଛୋଟ୍ ଛୋଟ୍ କରିକରି 10 ପ୍ରକାରର୍ କରସୁଁ ସେ ଟିକେ, ଯେନ୍ତାକି ଆସାନୀ ସେ ଖାଇ ହେବା ବୋଲି। ଦେଖିପାରବେ ମଡ଼ା କେତେ ଛୋଟ୍ ଛୋଟ୍ କରାହେଇଛେ ଯେ। ଫେର୍ ଦେବତା ସାଲେ ଦେବ, ସେଟାକେ ତ ନିଜକେ ହିଁ ଖାଇବାର୍ ପଡ଼ବା ନା, ହେଥିର୍ଲାଗି ସବୁ ଛୋଟ୍ ଛୋଟ୍। ତାପରେ ଇଟା କହେସନ୍ ଦୁଇ ପୁରିଆ ମଡ଼ା। ଗୁଟେ ମଡ଼ା, ତାପରେ ଇଟା ଦୁଇ ପୁରିଆ ମଡ଼ା। ତାପରେ ଦେଖ, ଇଆଡ଼େ ଆଲୁ ସାରୁ ବି ରେଡି ହେଇଗଲାନ ଅଧାଟିଆ, ଆଉ ଅଧାଟିଆ ବସେଇଛେଁ। ତାପରେ ଦୁଇ ପୁରିଆ ମଡ଼ା ବି ରେଡି ହେଇଗଲା। ଏନ୍ତା ଜଣେ ବନଉଛନ୍, ଜଣେ ଫଟାଫଟ୍ ଛାନି ଦଉଛନ୍, ତ ଘାଏକେ ସବୁ ଜିନିଷ୍ ହେଇଯାସି ନା। ଆଉ ଏଇଟା ମୁଇଁ ଛାନୁଥିଲି ଅଟା ଭୁବରା, ଯେନ୍ ଆପଣମାନଙ୍କୁ କହେଲି ଯେ ହେଟା। ଏଇଟା ଛାନଲା ବେଲେ ନା ତେଲ୍କେ ବେଶୀ ଗରମ୍ ନାଇଁ କରବେ, ବେଲେ ଜଷ୍ଟ ଟିକେ ଟିକେ ଗରମ୍ ହଉଥିବା ଲଗାବେ, ଯେନ୍ତା ସେ ଆରାମସେ ହେଇପାରବା। ଆଉ ଏତ୍କିରିଆ ଲାଲ୍ କରବେ, ଡିପ୍ ମେରୁନ୍ ଯେନ୍ତା ହେବା। ରେଡି ହେଇଗଲା ଆମର୍ ଅଟା ଭୁବରା ବି, ଇଆଡ଼େ ଆମର୍ ଖଟା ବି ରେଡି ହେଇଗଲା। ବେଲେ ଛନାପନା ସାଙ୍ଗେ ସାଙ୍ଗେ ତୁନ୍ ଶାଗ୍ ବି ସବୁ ରେଡି। ଇଆଡ଼େ ନାନୀ କାଟି ଦଉଛନ୍ ଆଉ ମତେ ଦଉଛନ୍, ଇଆଡ଼େ ମୁଇଁ ରାନ୍ଧୁଛେଁ ବି, ଛାନୁଛେଁ ବି, ସବୁଆଡ଼େ ଦେଖୁଛେଁ ଯେନ୍ତା କହିପାର୍ମା। ଇଆଡ଼େ ପୁଡ଼ି ବି ରେଡି ହେଇଗଲା। ଏନ୍ତା କରିକି ସବୁଟା ଆମେ 20 20ଟା ଲାଗ୍ସି ଆମକୁ, ତ 20 20ଟା ଗନି ଗନି କରି ଗୁଟେ ଜାଗାରେ ଆମେ ରଖିଦେସୁଁ, ଆଉ ବାକି ଯେନ୍ ଅତ୍କା ହେଇଥିସି ସେଟା ଅଲଗା ରଖ୍ସୁଁ। ଇଟା କାଣା କହ ତ ପିଠା ଏଟା। ତାପରେ ଇଟା ଦେଖ ଫେନି ଏ, ଏନ୍ତା କରି ବନାସନ୍, ଆଉ ପୁରା ଇଟା ବି ବେଶୀ ଗରମ୍ ନାଇଁ ହେଇଥିବା ତେଲ୍ ଲଗାବେ। ଭଲ୍ ବନ୍ଲା ତ ବନ୍ଲା ବୁଆ, ନାଇହେଲେ ଫେନି ଦେଇଦେବ କି ସବୁ ପୁରା ଗୁଲେଇ ଯାସି। ଇଥର ତ ଯାହା ହଉ ଟିକେ ଟିକେ ବନ୍ଲା। ହେଲେ ବି ଟିକେ ଟିକେ ବିଲି ବୁଲା ଯାଇଛେ, ଆପଣମାନେ ଦେଖିପାରବେ। ଜଣେ ମତେ କହୁଥିଲେ କମେଣ୍ଟରେ, କାଣା ବନେଇଛ ଏଟା ଯେ ବିଲି ବୁଲା ଯାଇଛେ ବୋଲିକିରି, ସେଟା ଫେନି ଏ। ସାଇଡ୍ ଆଡ଼େ କ୍ଷୀର୍ ବସିଥିଲା ଆଉ ଗୁଟେ ଆଡ଼େ ନାନୀ ପନିର୍ ରାନ୍ଧୁଥିଲେ। ତାପରେ ମୁଇଁ ଆଉ ମା କରି ଇଟା ଯେନ୍ ଖୁରି ଗିନା କାଣା ନାଇଁ ବାହାରସି ଅସ୍କଟ୍ ଜିନିଷ୍ ମାନେ ମା ମାଜି ଦଉଥିଲେ, ଇଆଡ଼େ ମୁଇଁ ଖଲି ଦନା ଧୁଇ ଦଉଥିଲି। ବେଲେ ସମସ୍ତେ କାମରେ ବିଜି ଥିସୁଁ, ଯାହାକେ ଯେନ୍ କାମ୍ ଦିସ୍ଲା ସେ ସେଟା କରବାରେ। ତାପରେ ଦେଖ, ଇଆଡ଼େ ମା ନୂଆ ଖାଏବାର୍ ଲାଗି ହେଟାକେ ରଖିଦେଇଥିଲେ, ପିଠା ମଡ଼ା ସବୁ ରଖିଦେଇଥିଲେ। ଆଉ ଇ ଭିଡିଓଟା ନା ପାର୍ଟ 1 ଏ ନୂଆଖାଇର, ପାର୍ଟ 2 ବି ଆସ୍ବା। ଘାଏକେ ସବୁ ଦେଇଥିଲେ, ଭିଡିଓଟା ଲଙ୍ଗ୍ ହେଇଯିତା। ତ ରନ୍ଧାବଢ଼ା ବି ସବୁ ରେଡି ହେଇଗଲା। କ୍ଷୀର୍ ନାଇଁ ହେଇଥାଇ ତାହେଲେ। ଆଉ ଇ ଭିଡିଓଟା ନା ପାର୍ଟ 1 ଏ, ତ ପାର୍ଟ 2 ବି ଆସ୍ବା। ଆଶା କରୁଛେଁ ଆପଣମାନେ ପାର୍ଟ 2 ଦେଖବାର୍ ଅପେକ୍ଷାରେ ଥିବେ। ତ ରହୁଛେଁ, ଟାଟା। ଯେନ୍ତା କି ଆପଣମାନଙ୍କୁ କହିଥିଲି ନୂଆଖାଇର ପାର୍ଟ 2 ଆସ୍ବା ବୋଲି, ତ ଇଟା ପାର୍ଟ 2। ଗଲା ଭିଡିଓ ଆପଣମାନେ ଦେଖିଲେ ରନ୍ଧାବଢ଼ା ତକ୍। ରନ୍ଧାବଢ଼ା ସାରିଲା ପରେ ଇଆଡ଼୍ ସିଆଡ଼୍ ଟିକେ ହେଲି, ତାପରେ ମୁଇଁ ରେଡି ହେଇଗଲି ମୋର୍ ନୂଆ ସମ୍ବଲପୁରୀ ଶାଢ଼ୀ ପିନ୍ଧିକରି। ଆଉ ଏ ଶାଢ଼ୀଟା ତ ବହୁତ ଲୋକ୍ କହେଲେ ଭଲ୍ ନାଇଁ ଦିସ୍ବା ବୋଲି। ଶାଢ଼ୀ ଭଲ୍ ଦିଶେ, ବାକି ଧଡ଼ି ଭଲ୍ ନାଇଁ ଦିସ୍ବାର ବଏଲେ। ତ ମୁଇଁ ନା ଇଟା ନୂଆ ଧଡ଼ିଟେ ଆନ୍ଲି, ଇଥିର୍ ଲାଗି ଯେ ସବୁବେଲେ ମୋର୍ନ ମାଛ ଧଡ଼ି, ଫୁଲ୍ ଧଡ଼ି ଥିଲା। ତ ମୁଇଁ ଟିକେ ୟୁନିକ୍ ଧଡ଼ି ଟିକେ ଆନ୍ସି ବଏଲେ ଇଟା ଆନ୍ଲି। ମତେ ତ ଭଲ୍ ଲାଗଲା, ବାକି କିଛି ଲୋକ୍ ଉପରେ ଭଲ୍ ନାଇଁ ଲାଗଲା। କିଛି କଥା ନାଇଁ, ସମସ୍ତଙ୍କୁ ଭଲ୍ ଲାଗ୍ବା ଜରୁରୀ ନିସି କିନି। ତାପରେ ମୋର୍ ହଜବେଣ୍ଡ ପୂଜା କରିଦେଇ ତାଙ୍କର୍ ଗାଡ଼ିକେ, ଆମର୍ ବାପା ଦେବତାନ ପୂଜା କରି ସାରିଥିଲେ ନା, ସେଥିରେ ମୁଇଁ ଭିଡିଓ ଆପଣମାନଙ୍କୁ କରିକି ନାଇଁ ଦେଖେଇ। ତାପରେ ମା ଏଟା ଟିକେ ହେଲ୍ପ କରି ଲାଗୁଥିଲେ ଧୁତି ପିନ୍ଧବାର୍କେ, କାଏଁଯେ ମୋର୍ ହଜବେଣ୍ଡ ଧୁତି ପିନ୍ଧି ନାଇଁ ଜାନନ୍। ଆଉ ଏନ୍ତା କାଁ ବଲସନ୍ କି ନୂଆଖାଇ ହେଲା କି ପୂଜା ପାଠ୍ ଦିନେ ଏନ୍ତା ଧୁତି ପିନ୍ଧବାର୍ କଥା। ସବୁଦିନ୍ ତ ଜିନ୍ସ ପ୍ୟାଣ୍ଟ ପିନ୍ଧିକରି ବୁଲୁଛୁଁ, ବାକି ପୂଜା ପାଠ୍ ଦିନ, ନୂଆଖାଇ ଦିନ, ଯେନ୍ଟା ମୋର୍ ସବୁନୁ ବଡ଼୍ ତିହାର୍ ଏ, ହେଦିନେ କମ୍ ସେ କମ୍ ପିନ୍ଧବାର୍ କଥା ସମସ୍ତଙ୍କୁ, ଏ କିନି। ତ ଇଟା ଦେଖୁନ୍, ଭାତ୍ ବଢ଼ା ହଉଛେ। ଆମର୍ ଇଆଡ଼େ ଏନ୍ତା କରସନ୍, ସବୁଆଡ଼େ ଭାତ୍ ବୁତା ବାଢ଼ି ଦେଲୁ ସମସ୍ତଙ୍କର୍ ଲାଗି। ତାପରେ ମା ସମସ୍ତଙ୍କୁ ଗୁଟେ ଗୁଟେ ରାଖୀ ବାନ୍ଧିକରି ଫୁଲ୍ ଚନ୍ଦନ୍ ଲଗେଇ ଦଉଛନ୍। ଆମର୍ ଆଡ଼େ ଏନ୍ତା କରସନ୍ ନୂଆ ଖାଇବାର୍ ଆଘରେ ଇଟା। ଏନ୍ତା କରି ସାରିଲା ପରେ ସମସ୍ତଙ୍କୁ ନୂଆ ଦେବେ, ତାପରେ ଆମେ ଖାଏମୁ, ଭାତ୍ ଖାଏମୁ, ତାପରେ ଯାଇ ଆମେ ଜୁହାର୍ ପାଇଁ ଆଏସୁଁ। ବାକି ମୋର୍ ମା ଘର୍ ସାଇଡ଼୍ କେନ୍ତା କରସନ୍ କହେମି, ପହେଲା ନୂଆ ଖାଏସନ୍, ତାପରେ ଜୁହାର୍ ହେଇଯାଏସନ୍, ତାପରେ ଭାତ୍ ଖାଏସନ୍। ତ ଯାହାର୍ ଆଡ଼େ ଯେନ୍ତା ହେନ୍ତା କରସନ୍। ଆପଣଙ୍କର୍ ଆଡ଼େ କେନ୍ତା କେନ୍ତା କରସ ଯେ କମେଣ୍ଟ ମାଧ୍ୟମରେ କହବ, ଜାନିଥିମା ହେଲେ। ଆଉ ମୋର୍ ଭିଡିଓ ଭଲ୍ ଲାଗ୍ବା ଆପଣମାନଙ୍କୁ, ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ, ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କନୁ ସେୟାର୍ ବି କରିଦେବେ। ତାପରେ ଦେଖୁନ୍, ମା ଏଟା ମତେ ବି କରୁଛନ୍। ତାପରେ ସମସ୍ତଙ୍କୁ ଦେଇଦେଲେ ନୂଆ। ନୂଆ ଦେଇ ସାରିଲା ପରେ ଆମେ ଯେତେ ବି ପିଠା ମଡ଼ା ଆମର୍ ଖଲିରେ ଥିସି, ତୁନ୍, ଶାଗ୍, ଭାତ୍, ସବୁକେ ଟିକେ ଟିକେ ନା ଆମେ ପାଏନ୍ ଛଡ଼େଇ ଦେସୁଁ। ତାର୍ ସାଙ୍ଗେ ଆମେ ନୂଆକେ ବି ଦେସୁଁ ଆଉ ପାଏନ୍ ଛଡ଼େଇ ଦେସୁଁ। ତାପରେ ପାଏନ୍ ଟିକେ ତିନ୍ ଭାଉଁର୍ କିନ୍ଦ୍ରେଇ ଦେସୁଁ। ଏନ୍ତା କରି ଆପଣମାନେ କରସ କି ନାଇଁ ଯେ କହବ ନୂଆ ଖାଇବାର୍ ଆଗରୁ। ତ ଦେଖ, ଏନ୍ତା କରିଦେଲୁଁ। ତାପରେ ନୂଆକେ ଧରସୁଁ ଆମେ ହାତେ। ତାପରେ ବାପା ଯେନ୍ଟା ବି କହବାର୍ କଥା କହସନ୍। ତାପରେ ଆମେ ନୂଆ ଖାଏସୁଁ। ତାପରେ ଭାତ୍ ଖାଇବାର୍ଟା ଷ୍ଟାର୍ଟ କରିଦେସୁଁ। ଯାହାର୍ ଆଡ଼େ ଯେନ୍ତା ହେନ୍ତା କରସନ୍। ତାପରେ ଦେଖ, ଏଟା ନାନୀଟା ଦଉଥିଲେ ଭାତ୍ ପରସନା। ମୁଇଁ ନାଇଁ ଦଉଥି, କାଏଁଯେ କି ଦାଦା ବସିଛନ୍ ନା, ହେଥିର୍ ଲାଗି ମତେ ଦେଇ ନାଇଁ ହୁଏ। ଆଉ ସମସ୍ତେ ସାଙ୍ଗେ କେ ବସି ଯାତୁଁ, ବାକି ପରସନା ଦେବାର୍ ଲାଗି କାହାକେ ବି ତ ଥିବାର୍ କଥା। ତ ମା ଇଆଡ଼େ ଖାଏଲେ, ତ ମୁଇଁ ନାନୀକେ ଟାକିଥିଲି, ସେ ପରସନା ଦେଇ ସାରିଲା ପରେ ଆମେ ଦୁହେଁ ଖାଏମୁ ସାଙ୍ଗେ କି ବୋଲିକରି। ଆଉ ଏଇନ ମୁଇଁ ବସିଥାଏଁ, କାଏଁ କରବ, ଆଗ୍ନି ଦେଇ ତ ନାଇଁ ହୁଏ ଲୁକୁ ପରସନା। ଆଉ ଦେଖ, ପୂଜା ପାଠ୍ ଦିନ ନା ବିନା ପିଆଜ୍ ଲେସୁନ୍ ଦେଇକି ରିନ୍ଥିବ, କେତେ ଟେଷ୍ଟ ଲାଗ୍ସି। ବାକି ସୋସ୍ ଦିନେ ରିନ୍ଧି ଦେଖବ ତ ବିନା ପିଆଜ୍ ଲେସୁନ୍ ଦେଇକି ତୁନ୍ ବିଲକୁଲ୍ ବି ଭଲ୍ ନାଇଁ ଲାଗେ। ଲେକିନ୍ ପୂଜା ପାଠ୍ ଦିନ କାଣା ହେସି ଯେ କେଜାନି ଏତେ ଟେଷ୍ଟ ଲାଗ୍ସି ଆଉ କାଣା କହେମି ଆପଣମାନଙ୍କୁ। ଖାଇ ପିଇ ସାରିଲା ପରେ ଖୁରିଗିନା ମାଜ୍ଲୁଁ, ତାର୍ ପରେ ଜୁହାର୍ ପେଁତି ଲାଗିଗଲୁଁ ସମସ୍ତେ। ଯେତେ ବି ଭିଡିଓ କରିଛେଁ ଆପଣମାନଙ୍କର୍ ସାଙ୍ଗେ ମୁଇଁ ସେୟାର୍ କରୁଛେଁ, ବେଶୀ ତ କରି ନାଇଁ ପାରି। ତାପରେ ଆମର୍ ଇଆଡ଼େ ନା ଦିଅର୍ ମାନେ, ମତଲବ୍ ଦିଅର୍ ମାନେ ଭାଉଜମାନଙ୍କୁ ଜୁହାର୍ କଲେ ନା ଭାଉଜମାନେ କେନ୍ତା କରସନ୍ ଦେଖିପାରବେ। ଦେଖିଲେ କେଁ କହେସନ୍ ନା ଭାବି ହେଲା ମା ସମାନ୍ ବୋଲି, ତ ହେଟା ଆପଣମାନଙ୍କୁ ମୁଇଁ ଟିକେ ଦେଖେଇଦେଲି। ଆମର୍ ଇଆଡ଼େ ହେନ୍ତା ଭାବିକିରି କରସନ୍। ତାପରେ ମୋର୍ ଜେଠେନାନ୍ ଆର୍ ଗୁଟେ ଘରର୍ ଯେନ୍ ନାଇଁ କହେସି କେଁ ବୁଢ଼ା ବୁଢ଼ା ତିନିଟା ଭାଇ ଅଛନ୍ ବୋଲିକିରି, ସେଟା 2 ନମ୍ବର୍ ବୁଢ଼ା ଘରେ ବଲ, ସେ ବୁଢ଼ା ମାନେ ନାଇଁନ, ବୁଢ଼ା ବୋଲୁଛନ୍ ନାଇଁ ବଲବ। ଆଉ ଏଇନା ମା ବଡ଼ମା ମାନେ ସବ୍ ମିଶିକିରି କଥାବାର୍ତ୍ତା ଲାଗୁଥିଲେ। ନୂଆଖାଇ ତିହାର୍ ଗୁଟେ ଇଟା ତ ମସ୍ତ ମିଶିକିରି ସମସ୍ତେ ଯିଏ ଯେନ ବି ଯେତେ ଧୁରିଆ ନଥିଲେ ବି ନୂଆଖାଇ ଦିନଟା ପଲେଇ ଆସନ୍ ତ ବହୁତ୍ ଭଲ୍ ଲାଗ୍ସି। ଏଇଟା ଦେଖୁନ୍ ଆମର୍ ବାବୁ କେତେ କ୍ୟୁଟ୍ ସା, 5 ମାସ୍ ହେଇଗଲାନ ଆମର୍ ବାବୁକେ। ଏମାନେ ନାଇଁ ଥାନ୍ ଇନ, ନାଇଁ ଆପଣମାନଙ୍କୁ ଦେଖି ନାଇଁ ପାରୁଥି, ଏମାନେ ବରଗଡ଼େ ଥିସନ୍। ତାର୍ ବାପା ବେଲେ ମୋର୍ ଦିଅରଟା ଟିଚର୍, ହେଥିର୍ ଲାଗି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ଲାଇକ୍ କରବେ, ଦେଖା ହେବା ନେକ୍ସଟ ଭିଡିଓରେ। ଛାଡ଼ଖାଇ ଭିଡିଓ ଆସବା ନେକ୍ସଟଟା। ତ ରହୁଛେଁ, ଟାଟା।